ନମସ୍କାର, ଜୟ ମା ସମଲେଇ। ଆପଣମାନଙ୍କୁ କୋଶଲ ଟ୍ୟାଲେଣ୍ଟର ଆଉ ଗୁଟେ ଫ୍ରେଶ ଏପିସୋଡରେ ବହୁତ ବହୁତ ସ୍ୱାଗତ ଜଣାଉଛୁ। ବନ୍ଧୁ, ପ୍ରକୃତ ବନ୍ଧୁ ସେ ଆଏ, ଯିଏ କି ବିପଦ ବେଲେ ସାହାଯ୍ୟ କରସି। ବନ୍ଧୁମାନେ, ହେନ୍ତା ଗୁଟେ ବନ୍ଧୁର କଥା ଆଜିର ଇ ଏପିସୋଡରେ ଆମେ ଆପଣମାନଙ୍କର ପାସ୍କେ ପହୁଞ୍ଚାବାକେ ଯାଉଛୁଁ, ଯିଏ କି ବନ୍ଧୁର ସାଙ୍ଗେ ବିଶ୍ୱାସଘାତକତା କରିଛନ୍। ଆଉ ଆମର ଇ ଓଡ଼ିଶା ପ୍ରଦେଶ ଗଠନ କରବାର ଉପରେ, ଆମର ଓଡ଼ିଶାକେ ସ୍ୱାଧୀନ କରବାର ଉପରେ ତାଙ୍କର ପ୍ରମୁଖ ଭୂମିକା ଥିଲା, ଯିଏ କି ସ୍ୱାଧୀନତା ସଂଗ୍ରାମୀ ବୀର ସୁରେନ୍ଦ୍ର ସାଏ। ତାଙ୍କର ସାଙ୍ଗେ କେନ୍ତା କରି ବିଶ୍ୱାସଘାତକତା କରିଛନ୍, ଆଉ ସେ କେହି ନୁହନ୍, ବୀର ସୁରେନ୍ଦ୍ର ସାଏଙ୍କର ନିଜର ବନ୍ଧୁ, ଅତି ଆପଣାର ବନ୍ଧୁ ଦୟାନିଧି ମେହେର। ଆପଣମାନେ ତ ଇତିହାସରେ ପଢ଼ିଥିବେ, ଦୟାନିଧି ମେହେର, ଯିଏ କି ବୀର ସୁରେନ୍ଦ୍ର ସାଏଙ୍କର ସାଙ୍ଗେ ବିଶ୍ୱାସଘାତକତା କରି କରି ଇଂରେଜମାନଙ୍କର ହାତେ ଧରେଇ ଦେଇଥିଲେ। ଆଉ ଇ କବିତା ଶୀର୍ଷକ ଦୟାନିଧି ମେହେର କବିତାକେ ଲେଖିଛନ୍ ପୋଲିସ କବି ରଞ୍ଜିତ ପ୍ରଧାନ। ତ ଆପଣମାନେ ଇ କବିତାର ଶୀର୍ଷକ ଏଖା ଦେଖି ପକଉନ୍। ଆଜ୍ଞାମାନେ ଜୁହାର। କବିତାଟେ କହେମି, କବିତାର ଶୀର୍ଷକ ହଉଛେ ଦୟାନିଧି ମେହେର। ଆରେ ମାଏ ମାଏଟ୍‌କେ ମୁକଲାବାର୍ ଲାଗି ବୀର ସୁରେନ୍ଦ୍ର ସାଏ ଇଂରେଜ ସାଙ୍ଗେ ଲଢ଼େଇ କରୁଥିଲେ, ନେଇ ଥେବୁ ଧାଇଁ ଘାଏ। ସିଂହ ଲେଖେନ୍ ଗର୍ଜନ ଛାଡ଼ି ରକ୍ତି ପଡୁଥିଲେ ଝାପି। ଗୁଟେ ସୁରେନ୍ଦ୍ରକେ ଗୁରା ପଲଟନ ଡରେ ଯାଉଥିଲେ କଁପି। ଆକ୍ରମଣ ଉପରେ ଆକ୍ରମଣ ଦେଖି, ଆକ୍ରମଣ ଉପରେ ଆକ୍ରମଣ ଦେଖି ଫିରିଙ୍ଗି ଗଲେ ଡରି। କେନ୍ତା ଉପେଟେ କରିପାରିଲେ ସୁରେନ୍ଦ୍ରକେ ହେବା ଧରି, କେନ୍ତା ଉପେଟେ କରିପାରିଲେ ସୁରେନ୍ଦ୍ରକେ ହେବା ଧରି। ସୁରେନ୍ଦ୍ର ସାଏର ଅତି ବିଶ୍ୱାସୀ କିଏ ତ ଝନେ ଥିବା, ଆରେ ସୁରେନ୍ଦ୍ର ସାଏର ଅତି ବିଶ୍ୱାସୀ କିଏ ତ ଝନେ ଥିବା, ତାହାକେ ଯଦି ମନେଇ ପାରିଲେ ସହଜେ ଧରି ହେବା। ମିତ୍ ମୈତର ବନ୍ଧୁ ସମ୍ପର୍କର ଦୟାନିଧି ମେହେର ଝନେ, ଆରେ ମିତ୍ ମୈତର ବନ୍ଧୁ ସମ୍ପର୍କର ଦୟାନିଧି ମେହେର ଝନେ। କିଏ ଜାନିଥିଲା ଗଦ୍ଦାର କରି ଇତିହାସ ବନାବା ଦିନେ, କିଏ ଜାନିଥିଲା ଗଦ୍ଦାର କରି ଇତିହାସ ବନାବା ଦିନେ। ଧନର ଲୁଭେ ଜାଲ ଖେଲଲା, ପକାଲା ବିଶ୍ୱାସ ଘାତେ, ଆରେ ଧନର ଲୁଭେ ଜାଲ ଖେଲଲା, ପକାଲା ବିଶ୍ୱାସ ଘାତେ। କପଟ କରି ଧରେ ନେଲା ଇଂରେଜମାନଙ୍କର ହାତେ, କପଟ କରି ଧରେ ନେଲା ଇଂରେଜମାନଙ୍କର ହାତେ। ବନ୍ଧୁର ବିଶ୍ୱାସେ ବିଷ ଦେଇଦେଲା, ବନ୍ଧୁର ବିଶ୍ୱାସେ ବିଷ ଦେଇଦେଲା ଦୟାନିଧି ମେହେର ଦେଖ। କାହାକେ ଆର୍ ତମେ ଆର୍ ବିଶ୍ୱାସ କରବ, କାହାକେ ତମେ ଆର୍ ବିଶ୍ୱାସ କରବ, ଇ ଘଟଣା ନ ଶିଖ। ଇହାଦେ ବି ଅଛନ୍ ହଜାରେ ଦୟାନିଧି ଆମର ସମାଜେ ଲୁକି, ଇହାଦେ ଅଛନ୍ ବି ହଜାର ହଜାର ଦୟାନିଧି ଆମର ସମାଜେ ଲୁକି, କିନ୍ତୁ ଇ ଦୟାନିଧିମାନେ ସେ ଦୟାନିଧି ନୁ ଜହ ମାରାତ୍ମକ ଆନ୍। ଟିକେ ଥିବ ରେ ଭାଇ ତର୍କି, ଟିକେ ଥିବ ରେ ଭାଇ ତର୍କି। ବୈମାନ ଜାଗିର ପଟା ଧରିକିରି ବୁଲୁଛନ୍ ବେକେଁ ଉଲେଇ, ଆରେ ବୈମାନ ଜାଗିର ପଟା ଧରିକିରି ବୁଲୁଛନ୍ ବେକେଁ ଉଲେଇ। କିଏ ଯଦି ଝନେ ସୁରେନ୍ଦ୍ର ବାହାରତେ, ପୁତାରକେ ସମକୁ ଦେତି ଚିହ୍ନି, ପୁତାରକେ ସମକୁ ଦେତି ଚିହ୍ନି। ବୈମାନ ରକ୍ତେ ଭିଜି ଯାତା ପଶ୍ଚିମ ଓଡ଼ିଶାର ମାଟି, ଆରେ ବୈମାନ ରକ୍ତେ ଭିଜି ଯାତା ସାରା ପଶ୍ଚିମ ଓଡ଼ିଶାର ମାଟି। ସବୁ ଦୟାନିଧିମାନେ ଖତମ ହୋଇଯାତେ, ପରିଛା ଗୟା ନୁ ଯାତେ ମେଟି, ପରିଛା ଗୟା ନୁ ଯାତେ ମେଟି। ଧନ୍ୟବାଦ, ରହିଲି। ଲାଇକ୍, କମେଣ୍ଟ, ସେୟାର କରବେ। ପୁଲିସ କବି ରଞ୍ଜିତ ପ୍ରଧାନ। ଆପଣମାନେ ବି ଆପଣମାନଙ୍କର ଆଖେ ପାଖେ ବି ଏନ୍ତା ବନ୍ଧୁମାନେ ଥିବେ, ଯେନ୍‌ମାନେ କି ଆପଣମାନଙ୍କର ପାଖେ ଭଲ୍ ତ ଦେଖେଇ ହେଉଥିବେ, ହେଲେ ଆପଣମାନଙ୍କର ବୁରାଇ କରୁଥିବେ। ସେନ୍ତା ଲୋକମାନଙ୍କର ଠାରୁ ଆପଣମାନେ ଦୂରେ ଏଖା ଥାଉନ୍। ଆପଣମାନେ ବି କବିତାମାନେ ଲେଖିଛନ୍ ବେଲେ ଆମକୁ ହ୍ୱାଟ୍ସଆପ୍ ମାଧ୍ୟମରେ ପଠଉନ୍। ନମସ୍କାର, ଜୟ ମା ସମଲେଇ।